ସୋହନ, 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 ସୋହନ। ଆଜିର୍ ଭିଡିଓରେ ଫେର୍ ଥରେ ଟ୍ରେଣ୍ଡିଂ ରାପର ଆଦି ବାବାକେ ନେଇକରି ଜବରଦସ୍ତ ଅପଡେଟ୍ ରହିଛେ। ଭିଡିଓକେ ମୂଲ କରବା ଆଗରୁ ଆପଣମାନକୁ ଏତ୍କି ଅନୁରୋଧ ଯେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଏନ୍ତା ନୂଆ ନୂଆ ଗୀତର ଅପଡେଟ୍ ବିଷୟରେ ଜାନବା ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ୟୁଟ୍ୟୁବ୍ ଚ୍ୟାନେଲ୍ ଆଦି ବାବାରେ ଡ୍ୟାନ୍ସିଂ ପ୍ୟାଟର୍ନ ସମ୍ବଲପୁରୀ ର୍ୟାପ୍ ସଙ୍ଗଟେ ରିଲିଜ୍ ହେଇଥିଲା, ଯେନ୍ ଗୀତକେ ସୁନ୍ଦର ଭାବେ ଗାଇଥିଲେ ଆପଣଙ୍କ ପ୍ରିୟ ସିଙ୍ଗର ଆଦି ବାବା। ଗୀତ ଟାଇଟେଲଟା ଥିଲା ଆମର କଥା ନି। ଆମର କଥା ନି ଗୀତକେ ସୁନ୍ଦର ଭାବେ ଲେଖିଥିଲେ ଆଦି ବାବା ଆଉ ମ୍ୟୁଜିକ୍ ଦେଇଥିଲେ JRM। ଗୀତର ରେକର୍ଡିଂଟା ହେଇଥିଲା କ୍ରେଜି ଷ୍ଟୁଡିଓ ବଡ଼ଗଡ଼ରେ, ଯେନ୍ ଗୀତର ଝଲକ ଟିକେ ଆପଣମାନେ ଦେଖିନଉନ୍। ସୋହନ, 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 ସୋହନ। ସଞ୍ଜୟ ଦତ୍ତ ସଙ୍ଗକେ ଯେନ୍ତା ଆପଣମାନେ ଆପଣମାନଙ୍କର ଭଲ ପାଇବାର ଦେଇଥିଲେ, ହେନ୍ତା ଆମର କଥା ନି ସଙ୍ଗକେ ବି ଭଲ ପାଇବାର ଦେବେ ବୋଲି ଆମର ଆଶା ଓ ବିଶ୍ୱାସ। ଆଜି ଭିଡିଓରେ ଟ୍ରେଣ୍ଡିଂ ରାପର ଆଦି ବାବାକେ ନେଇକରି ଜବରଦସ୍ତ ଅପଡେଟ୍ ଥିଲା। ଆମର ଭିଡିଓଟା ଯଦି ଆପଣମାନକେ ଭଲ ଲାଗିଥିବା, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରିଦେବେ, ଯାହାଛଡ଼ା କି ଏନ୍ତା ନୂଆ ନୂଆ ଗୀତର ଅପଡେଟ୍ ବିଷୟରେ ଜାଣିପାରବେ। ଧନ୍ୟବାଦ।